ଜୟ ମା କାଲୀ, ସବକେ ମୋର୍ ଜୁହାର। ଆଉ କେନ୍ତା ଅଛନ୍ ଆପଣମାନେ? ମୁଇଁ ବି ଭଲ୍ ଅଛେଁ ହୋ। ଆମର୍ ଆଡ଼େ ଟିକେ ବର୍ଷା ବେଶୀ ହେଇଗଲା କେ, ଆମର୍ ଭାଜି ଶାଗ୍ ପଛ୍ ଆଡ଼େ ଦେଖା ପାଉଛେ, ହେଟା ଟିକେ ଭିଜି ଗଲା ଆରୁ ଅଧା ବହିଗଲା ହୋ। ତାପରେ ଆମେ ଘରକେ ପଶଲି ଯେ ଯେନ୍ତା ହିସାବେ ରୁଟି ବନଉଥିଲେ, ରୁଟିର୍ ଏକ୍ସପିରିଏନ୍ସ ବନାବାଟା ଦେଖିକରି ମୁଇଁ ପାଗଲିଆ ହେଇଗଲି। ପୁରା ହାତ୍ ଏନ୍ତା ସ୍ପିଡ଼ରେ ବେଲୁଥିଲେ ଆରୁ ନି କହ ସେଟା। ତାପରେ ମତେ ଦେଖଲା କେ ତ ଆର୍ ଥରେ ସ୍ପିଡ଼ କରିଦେଲେ ହୋ। ତାପରେ ମୁଇଁ ହଉ ଏନ୍ତା କରୁଥିସନ୍ କେ ବଏଲା, ହଁ, ମୁଇଁ ଆଗେ ହୋଟେଲନେ କାମ୍ କରୁଥିଲି ଯେ ଏନ୍ତା ବନା ହେ ବଏଲା। ତାପରେ ହଁ, ବନା ହୋ ହେନ୍ତା ହେଲେ ବଏଲି ଆର୍ କହେଲି। ତାପରେ ସୀତାମର୍ ପାଖ୍କେ ପଲେଇ ଆଇଲି। ସୀତାମ୍କେ କହେଲି ଯେ, ଆଜି କାଣା ବନଉଛୁ ବଏଲା କେ, ଆଜି ବଏଲର୍ ଅନା ହେଇଛେ ବଏଲା କେ ମୁଇଁ ବଏଲି, ଠିକ୍ ଅଛେ, ରାନ୍ଧବାଟା ହେନ୍ତା ହେଲେ ଦେଖାମୁ। ଆରୁ ଆମର୍ ଭାଇମାନକେ ସବକେ ଦେଖାମୁ କେନ୍ତା କରି ବନାସୁ ଯେ ତୁଇ ବଏଲା କେ, ଠିକ୍ ଅଛେ ବଏଲା। ତାପରେ ସୀତାମ୍ ଚଲ୍ ଭାତ୍ ଗାଲି ଯାଏସି ବଏଲା ଆର୍ ଭାତ୍ ଗାଲଲା। ତାପରେ ଦେଖଲି ଯେ କଡ଼େଇ ଗରମ୍ ହେଲା କେ ତେଲ୍ ଡାଲି ଦେଲା ସୀତାମ୍। ଆଉ ତେଲ୍ ଗରମ୍ ହେଇ ଆଏଲା କେ ପିଆଜ୍କେ ଡାଲି ଦେଲା। ପିଆଜ୍ ଡାଲଲା, ତାପରେ ପିଆଜ୍କେ ଘାଟି ଘୁଟା ଦେଲା। ଆଉ ତାପରେ ଦୁଇ ତିନି ଥର ଘାଟି ଦେଲା ଭଲ୍ କରି। ଟିକେ ପିଆଜ୍ ଟିକେ ଏଟା ହଉ ବଏଲା ଆର୍ ଘାଟି ଦେଲା। ତାପରେ ଅଦା ଆଉ ଲସୁନ୍ କୁଟଲାଟାକେ ଗ୍ଲାସ୍ନେ ରଖିଥିଲା, ଆଉ ସେଟାକେ ବି ଡାଲି ଦେଲା। ସେଟାକେ ଡାଲଲା ଆଉ ତାପରେ ଡୁଆ ଖୋଜଲା, କେନ୍ ଆଡ଼େ ଡୁଆକେ ରଖିଦେଲା। ଫେର୍ ଥରେ ଚାମୁଚ୍ଟା ବୁଲେଇ ଦେଲା, ଡୁଆକେ କିନ୍ଦରେଇ ଦେଲା ହୋ, ଆର୍ ଥରେ ଘାଟି ଦେଲା। ଘାଟି ଦେଲା, ଟିକେ ଲାଲୁଆ ପରା ହେଲା କେ ମାଂସକେ ଧୁଇଲାଟାକେ ରଖା ହେଇଥିଲା, ସେଟା ଡାଲି ଦେଲା ସେନେ। ଯେତ୍କି ଥିଲା ସବୁ ମାଂସ, ଅଧା କିଲୋନୁ ଅଧିକା ଟିକେ ଥିଲା, ଡାଲି ଦେଲା। ଆଉ ତାପରେ ଆର୍ ଥରେ ଘାଟା ଘୁଟି କଲା। ଘାଟା ଘୁଟି କରିଦେଲା, ଟିକେ ମାଂସ ବି ଲାଲୁଆ ପରା ହେଇ ଆଏଲା କେ ଭେଜାକେ ଡାଲି ଦେଲା। ଭେଜା ଡାଲି ଦେଲା ଆର୍ ତାପରେ ଫେର୍ ଘାଟବାଟା ଆରମ୍ଭ କଲା। ଘାଟି ଦେଲା, ତାପରେ ପାଏନ୍ ପାଜରଲା ପରା ହେଲା କେ ଢାବାଟାକେ ଢାବି ଦେଲା। ଢାବି ଦେଲା ଆର୍ ଫେର୍ ଉଗରେ ଦେଲା। ତାପରେ ହଲ୍ଦି ପାଉଡର ଡାଲଲା, ଗରମ ମସଲା ଡାଲି ଦେଲା, ତାପରେ ଜିରା ପାଉଡର ଡାଲଲା, ତାପରେ ଧନିଆ ପାଉଡର, ତାପରେ ମିର୍ଚା ପାଉଡର ଡାଲି ଦେଲା ଆରୁ ଆଉ ଥରେ ଚାମୁଚ୍ ଖୋଜଲା ଆରୁ ଘାଟବାଟା ଆରମ୍ଭ କରବି ବୋଲିକରି ସେ ଘାଟି ପକାଲା। ଘାଟି ପକାଲା, ମୁଇଁ ପଚରାଲି, ହେଲା ନି କିରେ ମାଂସ ବଏଲା କେ, ନାଇଁ, ଏଛେନ୍ ତ ମସଲା ଡାଲା ହେଇଛେ, ଆର୍ ମାଂସ କେନ୍ତା କରି ହେବା କକା, ଟିକେ ଲେଟ୍ ଲାଗ୍ବା ମାଂସ ହେବାକେ ବଏଲା ଆର୍ କହେଲା। ତ ମୁଇଁ ହେତ୍କି ଲେଟ୍ ଲାଗ୍ସି କି ବଏଲା, ହଁ, ହେଇଗଲାନେ ଦେଖ, ଏଛେନ୍ ମୁଇଁ ପାଏନ୍ ଡାଲୁଛେଁ ବଏଲା। ଆଉ ଗୋଟେ ଗିଲାସ୍ ପାଏନ୍ ଫୁଲ୍ ଥିଲା, ସେଟାକେ ଡାଲି ପକାଲା। ଡାଲି ଦେଲା, ଆର୍ ଥରେ ଘାଟବାଟା ଆରମ୍ଭ କଲା ପକଡ଼ ଧରି କରି। ତାପରେ ଘାଟବାଟା ଆରମ୍ଭ କଲା। ତାପରେ ମୁଇଁ ଦେଖଲି ଯେ ମାଂସ ତାର୍ ଗୋଟେ ଏଟାଟା ବାସ୍ନା ଭଳିଆ ଟିକେ ଭଲ୍ ଲାଗୁଥିଲା। ତାପରେ ଫେର୍ ସେ ଢାବାଟା ଖୋଜଲା, ଫେର୍ ଢାବି ଦେଲା। ଢାବି ଦେଲା, ଫେର୍ ଉଗରାଲା, ତାପରେ ହେଇଗଲାନେ ବଏଲା ଆର୍ କହେଲା ଯେ ପାଏନ୍ ଏନ୍ତା ଥିବା ନାଇଁ ବଏଲା, ହଁ, ଏଟା ଝୋଲ୍ ପରା ଟିକେ କରବାର୍ ପଡ଼ବା, ଚାଏର୍ ଲୋକ୍ ଅଛୁ କି ନାଇଁ ବଏଲା। ତାପରେ ଗରମ ମସଲା ଥିଲାଟାକେ, ଗରମ ମସଲାକେ ଡାଲି ପକାଲା। ଖାଲି ଗରମ ମସଲା ଥିଲା ନାଇଁ ହୋ ଲାଷ୍ଟ ବାକି, ହେନର୍ ଲାଗି ଗରମ ମସଲାକେ ଡାଲି ପକାଲା। ତାପରେ ପକଡ଼ ଧରଲା, ଗ୍ୟାସ୍ ବନ୍ଦ କରିଦେଲା, ଆଉ ସେଟାକେ ଉତରେ ପକାଲା। ଆଉ ମାଂସକେ ମତେ ଦେଖାଲା, ଆରୁ ବଢ଼ିଆ ହେଇଛେ, ତମେ ଖାଏତ ବଏଲେ ଜାନତ, ମସ୍ତ ହେଇଛେ।